Hi guys, welcome to my new vlog, Brijraj Meher. Guys, ମୁଇଁ ଇହାନି ଆସିଛେ ହେସର, ଦେଖିପାରୁଥିବେ ଏଇଟା ହେସର ଗାଁ। ଆଉ ହେସରରେ ଦେଖମା, ଇହାନି କୃଷ୍ଣ ଗୁରୁ ଦାମ ହଉଛେ, ତ ସେ ଜାଗାକେ ଯିମା ଚାଲୁନ୍ ଆଉ ଦେଖମା। ସେନ ପୁରା ଭଜନ କୀର୍ତ୍ତନ କରି କରି, ଆଉ ଇହାନି ବି ଦେଖିପାରୁନ୍ ଭିଡ଼ କେତେ ଅଛେ, ପଛେ ବି ଦେଖାମି ଭିଡ଼ କେତେ ଥିବା ଯେ। ଚାଲୁନ୍ ଗାଇସ୍, ଦେଖିପାରୁଥିବେ ଭିଡ଼। ଏଟା ମୋର୍ ବେନ୍ ଆସିଛେ ଦେଖୁନ୍। ଗାଇସ୍, ଦେଖିପାରୁଥିବେ କେତେ ଭିଡ଼ ଅଛନ୍ ଯେ। ଆଉ ଏ ଭିତରେ ଭଜନ କୀର୍ତ୍ତନ ବି ହଉଛେ। ଏଟା ଆସିଛେ, ମୋର୍ ମା ବି ଆସିଛେ, ମୋର୍ ଝି ଘରେ ଗୁରା ସବ୍ ଅଛନ୍। ଗାଇସ୍, ଦେଖିପାରୁଥିବେ ଭିଡ଼, କେତେ ଭିଡ଼ ଅଛନ୍। ଭିତରେ ଭଜନ କୀର୍ତ୍ତନ ଚାଲୁଛେ, ବାକି ଭିତରକେ ମୋବାଇଲ ଏଲାଉ ନୁହେସେ। ତଥାପି ମୁଇଁ ଆପଣମାନଙ୍କୁ କିଛି କିଛି ଦେଖାଇ ପାରମି ବୋଇଲେ ଦେଖାମି। ଆଉ ଦେଖୁନ୍, ଭିଡ଼ ଦେଖୁନ୍, କେତେ ଖେଳଣା ମାନେ ବି ଆସିଛେ, ଦେଖିପାରୁଥିବେ। ଆଉ ସେଇଟା ଦେଖୁନ୍, ଆମର ଏଇଟା କୃଷ୍ଣ ଧାମ, ଭଜନ କରୁଛନ୍ ଏଇ ଜାଗାରେ। ଆଉ ଦେଖୁନ୍, ଏଇଟା ଆମର ଭଜନ କୀର୍ତ୍ତନ। ଆଉ ଭିତରକେ ତ ମୋବାଇଲ ଏଲାଉ ନୁହେସେ, ବାକି ଏତ୍କି ଦୂର ମୁଇଁ ଯେତ୍କି ଦେଖେଇ ପାରୁଛି, ଏତ୍କି ଦେଖାମି ଆପଣମାନଙ୍କୁ। ଏଟା ଭଜନ କୀର୍ତ୍ତନ ଚାଲିଅଛେ। ଚାଲୁନ୍ ଆଗକେ ବି ଦେଖାମି। ଦେଖୁନ୍, ଏଟା ଭଜନ କୀର୍ତ୍ତନ, ଯେନ୍ ଜାଗାରେ ଦେଖିବେ ଭଜନ କୀର୍ତ୍ତନ ଚାଲିଥିବା। ଗାଇସ୍, ଦେଖୁନ୍, ଏଟା ସବୁ କୃଷ୍ଣ ଗୁରୁର ଭକ୍ତ, ସବୁ ଭକ୍ତ ଅଛନ୍। ଗାଇସ୍, ଦେଖୁନ୍, ଏଟା ଆମର ବେଲେ ଗୁରୁ ଗୁଟେ, ଆଉ ଏଟା ସବୁ କୃଷ୍ଣ ଗୁରୁ ଆମର ହେସର 3 ଦିନ ହେଲାନ ହଉଛେ, ନାଇଁ ଗୁରୁ? 3 ଦିନ ହେଲାନ ହଉଛେ। ଆଉ ଏଟା ଦେଖିପାରୁଥିବେ ସବୁ ଭକ୍ତ ଅଛନ୍। ଆଉ ଆପଣମାନଙ୍କୁ ଅନ୍ନ ପ୍ରସାଦ ବି ଦେଖାମି। ସେ ଜାଗାରେ ଯେତ୍କି ବି ଲୋକ୍ ଆଇବେ, ଯେତ୍କି ବି ଅଛନ୍ ଲୋକ୍ ଖାଇକରି ଯିବେ, ପ୍ରସାଦ ପାଇକରି ଯିବେ। ଗାଇସ୍, ଏଟା ଦେଖୁନ୍, ଯେତ୍କି ବି ଲୋକ୍ ଅଛନ୍, ସବୁ ଭକ୍ତ ଅଛନ୍। ଗାଇସ୍, ଦେଖିପାରୁଥିବେ, ଏଟା ଗୁରୁଙ୍କର ପ୍ରସାଦ ରନ୍ଧା ହଉଛେ। ଆଉ ଏଟା କେତେ ଜାଗା ବି ରନ୍ଧା ହଉଛେ, ଦେଖୁନ୍, ଏଟା ସବୁ ଗୁରୁ ମାନେ ରନ୍ଧା ବଢା ଚାଲିଛେ। ଆଉ ଏଟା ଦେଖିପାରୁଥିବେ, ଏଟା ଗୁରୁ ମାନଙ୍କର ପୁରା ପ୍ରସାଦ ଛଣ୍ଡେଇ ସାରିଲା ପରେ, ଗୁରୁକେ ପ୍ରସାଦ ଦେଇ ସାରିଲା ପରେ ବାକି ସବୁ ପ୍ରସାଦ ଏଟା ଗ୍ରହଣ କରବେ। ଆଉ ଗାଇସ୍, ଏଟା ଦେଖୁନ୍, ପ୍ରସାଦ ରନ୍ଧା ହଉଛେ। ଆଉ ବି ଦେଖୁନ୍, ଏଇଠି କେତେ ଲୋକ୍ ଅଛନ୍, ଦେଖୁନ୍, ଏତ୍କି ଭକ୍ତ ଅଛନ୍ ଯେ ଗାଇସ୍, ଏଟା ଦେଖୁନ୍, ସବୁ ଏଟା ଗାଇସ୍ ଭକ୍ତ ଅଛନ୍, ଏଟା ଗୁରୁଙ୍କର କରିଦେବେ। ଯେତ୍କି ବି ଅଛନ୍ ସବୁ ଗୁରୁଙ୍କର ଭକ୍ତ। ଗାଇସ୍, ଏଟା ବହୁତ ଦୂରରୁ ଆସୁଛନ୍, ଏଟା ଆମର ଗୁରୁ ମାନେ ଯେତ୍କି ବି ଅଛନ୍, ଦେଖୁନ୍, ବହୁତ ଦୂରରୁ ଆସିଛନ୍, ଛତିଶଗଡ଼, ଝାରସୁଗୁଡ଼ାରୁ ବି ଆସୁଛନ୍। ଆଉ ଯେତ୍କି ବି ଆସୁଛନ୍, ସବୁ ଗୁରୁ ବହୁତ ଦୂରରୁ ଆସୁଛନ୍। ଦେଖୁନ୍, ଏଟା ଗୁରୁଙ୍କର ପ୍ରସାଦ କରା ହଉଛେ, ଦେଖିପାରୁଥିବେ, ନଡ଼ିଆ ପ୍ରସାଦ ଯେନ୍ଟା ଗୁରୁଙ୍କର ମାନେ ଚକାଲାଟା। ଆଉ ଆପଣମାନଙ୍କୁ ଦେଖାମି ଚାଲୁଛେ। ଆଉ ସେନ ଦେଖବେ, ଚାହା ବି ପିଇ ପାରବେ, ଏଇ ଜାଗାରେ ଚାହା ବି ହଉଛେ, ଯେନ୍ଟା ଗୁରୁଙ୍କର ପ୍ରସାଦ ବୋଇଲେ ବି ଚଲବା। ଦେଖୁନ୍, ଏଟା ଚାହା ବନା ହଉଛେ। ଏଇ ଦେଖୁନ୍, ଏଟା ଗୁରୁଙ୍କର ପ୍ରସାଦ ରାନ୍ଧବାର୍ ଲାଗି କେତେ ଜିନିଷ ଲୋକ୍ ବି ଦାନ କରୁଛନ୍। ଆଉ ସେଟା ଦେଖୁନ୍, କେତେ ଦାନ କରାହେଇଛେ ସବୁ। ଏଟା ଗୁରୁଙ୍କର ଅନ୍ନ ଭଣ୍ଡାର, ଏଟା ଏଇ ଲୋକ୍ ଯେତ୍କି ବି ବହୁତ ଲୋକ୍ ଆସୁଛନ୍ ଦାନ କରବାର୍ ଲାଗି। ଏଇ ଦେଖୁନ୍, ଏଟା ଅନ୍ନ ଭଣ୍ଡାର। ଆଉ ଏତ୍କି ଲୋକ୍ ପୁରା ଯେନ୍କେ ଦେଖିବେ ପୁରା ଗାଇସ୍, ଏଟା ଲୋକ୍ ଖାଲି ଅଛନ୍। ଗୁରୁଙ୍କର ଭକ୍ତ ମାନେ ସବୁ ଗାଇସ୍। ଦେଖୁନ୍, ଯେତ୍କି ବି ଅଛନ୍ ସବୁ ଗୁରୁଙ୍କର ଭକ୍ତ। ଚାଲୁନ୍, ଆଗକେ ଦେଖାମି। ଯେତ୍କି ମତେ ଏଲାଉ ହଉଛେ, ମୁଇଁ ସେତ୍କି ଆପଣମାନଙ୍କୁ ଦେଖେଇ ପାରୁଛେଁ। ଏଇ ଦେଖୁନ୍, ଯେତ୍କି ମୁଇଁ ପାରୁଛେଁ, ସେତ୍କି ଦେଖେଇ ପାରମି। କାଏଁ ହେଲେ ଇ ଜାଗାରେ ମୋବାଇଲ ବନ୍ଦ ହେ, ତଥାପି ମୁଇଁ ଆପଣମାନଙ୍କୁ ଦେଖଉଛେଁ। ଗାଇସ୍, ଦେଖୁନ୍, ଏଟା ଯେତ୍କି ବି ଦେଖିପାରୁଥିବେ ସବୁ ଭକ୍ତ ଅଛନ୍, କୃଷ୍ଣ ଗୁରୁର ଭକ୍ତ। ଆଉ ସେ ଗୁରୁ ଗାଧେଇଛନ୍ ଭିତରକେ। ଦେଖୁନ୍ ଗାଇସ୍, ଏଟା ଭଜନ କୀର୍ତ୍ତନ ସବୁବେଲେ ଚାଲିଥିସି, ସବୁବେଲେ ଭଜନ କୀର୍ତ୍ତନ ଚାଲିଛେ ଏଇ ଜାଗାରେ। ଦେଖୁନ୍, କେତେ ଲୋକ୍ ଅଛନ୍, ଦେଖୁନ୍, କେତେ ଲୋକ୍ ଅଛନ୍, ଦେଖୁନ୍ ଗାଇସ୍। ଦେଖିପାରୁଥିବେ ଗାଇସ୍, କେତେ ଭକ୍ତ ଅଛନ୍। ସବୁବେଲେ ଭଜନ କୀର୍ତ୍ତନ ପୁରା ଦିନ ଭର ଭଜନ କୀର୍ତ୍ତନ ଚାଲବା। ଦେଖୁନ୍, ସବୁ ଭଜନ। ଗାଇସ୍, ସେଟା ଚଷମା ଆସିଛେ। ଚଷମା ଦେଲେ, କେତେ ଫଟା ତାମାନେ ସବୁ ମୀନା ବଜାର ବିଲ୍ ଆସିଛେ। ଆଉ ମୀନା ବଜାର ସବୁ ବୁଲି ବୁଲି ଆପଣମାନଙ୍କୁ ଦେଖାମୁ। ସବୁ ମୀନା ବଜାର ଚାଲିଛେ। ଆଉ ସେଟା ଦେଖୁନ୍, ବର୍ତନ ସାମାନ ବିଲ୍ ଆସିଛେ। ବର୍ତନ ସାମାନ ମୀନା ବଜାର ଦେଖୁନ୍। ଆଉ ମୀନା ବଜାର ଦର୍ପଣ ଘିନି ପାରବେ। ପ୍ରତି ବର୍ଷ ଏଇଟା ଦେଖୁନ୍, ମୀନା ବଜାର ସାଙ୍ଗେ ଆମର ଧାମ ବିଲ୍ ଆସି। ଦେଖୁନ୍। ବହୁତ ଭିଡ, ଭିଡିଓ ବନାବାଟେ ବି ମତେ ଟିକେ ଅସହ୍ୟ ହଉଛି ବୋଲି ଗାଇସ୍। ଦେଖୁନ୍, ଏଟା ସବୁ ଚୁଡ଼ି ମାନେ ଦେଖୁନ୍, ଚୁଡ଼ି ମାନେ ଭେରାଇଟିର ଭେରାଇଟି ଚୁଡ଼ି ମାନେ ଅଛି। ଦେଖୁନ୍, ଖେଲଣା ମାନେ ଅଛି ଦେଖୁନ୍। ଗାଇସ୍, ଏଟା ମୋର୍ ପହଲା ବ୍ଲଗ ହେ, ଯେନ୍ଟା କି କୃଷ୍ଣଗୁରୁ ଧାମରେ ମୁଇଁ କରୁଛେଁ। କାଏଁ ହେଲା, ଇ ଜାଗାରେ ବ୍ଲଗ ବନାବାର୍ ଲାଗି ବେଶୀ ଲୋକ୍ ନାଇଁ ଆସନ୍। ଦେଖୁନ୍, ବହି ମାନେ ବି ଚାଲିଛେ ବିକା ହଉଛେ। ମାନେ ଯେନ୍ ପିଲାମାନଙ୍କର ଲାଗି ହଉ, ଛୁଆମାନଙ୍କର ଲାଗି ହଉ, ଏଟା ବହି ନେଇ ପାରବେ। କ୍ୟାଲେଣ୍ଡର ବି ଅଛି ଦେଖୁନ୍, ନୂଆ ବର୍ଷର କ୍ୟାଲେଣ୍ଡର ମାନେ ବି ଆସିଗଲାନ। ତ ଆମର ଭାଇ ମାନେ ଡେଗୁଛନ୍, ଦେଖି ପାରୁଥିବେ। ଏ ଭାଇ ମାନେ, ହାଏ କରିଦିଅ, ଏ ହାଏ କର, ହାଏ କର। ଆମର ଭାଇ ମାନେ ଡେଗୁଛନ୍। ଏଇ ଦେଖୁନ୍, ଏଟା ଆମର ଫାଷ୍ଟ ଫୁଡ ସେଣ୍ଟର, ବେହେରାପାଲିରୁ ଆସିଛନ୍, ଯେନ୍ଟା କି ଦେଖୁନ୍, ଆମର ଦା ଡେଗୁଛନ୍, ଦେଖି ପାରୁଥିବେ, ଜମ୍ପିଂ ଜମ୍ପରେ। ସେଟା ଆମର ଦା ମାନେ ଦେଖୁନ୍, ଟିକେ ମାରିଛନ୍, ଆମର ଛୁଆ ମାନେ ବି ଦେଖି ପାରୁଥିବେ। ଦା ମାନେ ପଚରଉଛନ୍ ମୋର ୟୁଟ୍ୟୁବ ଚ୍ୟାନେଲର ନାଁ କାଣା? ହଁ, ତୁମର ୟୁଟ୍ୟୁବ ଚ୍ୟାନେଲର ନାଁ କାଣା? ୟୁଟ୍ୟୁବ ଚ୍ୟାନେଲ ମୋର ହଉଛେ ଭୋଜରାଜ ମେହେର ୟୁଟ୍ୟୁବ ଚ୍ୟାନେଲ। ସର୍ଚ୍ଚ ମାରବେ ବିଲ୍ ଭୋଜରାଜ ମେହେର ବାହାରବା, ଆଉ ମେହେର ବ୍ଲଗ ସର୍ଚ୍ଚ ମାରଲେ ବିଲ୍ ବାହାରବା। ହଁ। ଗାଇସ୍, ଏଟା ତାଙ୍କର ମିକି ମାଉସ ଦେଖୁନ୍। ଆଉ ଛୁଆମାନେ ଖେଲି ପାରୁଛନ୍। ଆଉ ଏଟା ଦେଖୁଥିବେ, ସବୁ ଜାଗାରେ ମିକି ମାଉସ ନାଇଁ ହେଲେ ଯାତ୍ରା ବାଇ ନାଇଁ ଲାଗେ। ଗାଇସ୍, ଦେଖୁନ୍, ଯେନ୍ ଜାଗାରେ ଇ ଜିନିଷ ମାନେ ନା ଆସବେ, ଯାତ୍ରା ବାଇ ନାଇଁ ଲାଗେ ଗାଇସ୍। ଏଟା ଆମର ଭାଇ ମାନେ ଦେଖୁଛନ୍, ଦେଖୁନ୍। ଆମର ଗୁପଚୁପ ବାଲା ତ ବହେନ ମାନେ ଅଛନ୍ ଯେ ପୁରା ନାଇଁ କନ୍ ଗୁପଚୁପ ବାଲା ଦେଖୁନ୍। ଆମର ବହେନ ମାନେ ପୁରା ବହେନ ଅଛନ୍, ବହେନ ଯେ ଥାବେ ନାଇଁ ପାଇବେ। ଆପଣ ମାନେ ଟେଟୁ କଟେଇବେ ବେଲେ ଦେଖୁନ୍, ଏ ଟେଟୁ କଟାବାର ଲାଗି ଆସିଛନ୍। ଏ ଭାଇ ଟେଟୁ କଟାଇଛନ୍ ଦେଖୁନ୍। ଯେନ୍ ପ୍ରକାର ଟେଟୁ ଆମର ନାଁ ମାନେ ବି ଲିଖି ପାରବେ ବେଲେ, ଆଉ ମେସିନ୍ ଅଛେ। ଛୁଆମାନଙ୍କର ଫେଭରେଟ ଜିନିଷ ବେଲେ ନା କହିଲେ ଚଲେ ଗାଇସ୍। ଇଟା ଦେଖୁନ୍, ଇଟା ଆମର ଛୁଆମାନଙ୍କର ଫେଭରେଟ ଜିନିଷ। ଗାଇସ୍, ଇଟା ଦେଖୁନ୍, ମୟୂର ଜାଲ ଅଛେ। ମୟୂର ଜାଲ ଅଛେ, 150, 60, 120, 30, ଯେନ୍ଟା ବି ନେଇ ପାରବେ। ଗାଇସ୍, ଦେଖୁନ୍, ଇଟା ମୟୂର ଜାଲ ଅଛେ। ଭାଇ ବିକି ଆସିଛନ୍। ଏ ବାବୁ ମାନେ, କେନ୍ ଆଡୁ ଆସିଛ? କନକାମୁରା। କେନ୍ ଗାଁ ଆସିଛ? ଦେଖୁନ୍ ଏଇଟା ଗାଇସ୍, ଏଇଟା ଆମର ହଉଛି ଗୁରୁ ଧାମ। ସବୁ ଭକ୍ତ ଯେନ୍ ଜାଗା ଦେଖ, ଭଜନ କୀର୍ତ୍ତନ ଚାଲିଛେ। ଦେଖୁନ୍ ଗାଇସ୍, ଏଇଟା ଆମର ଭଜନ କୀର୍ତ୍ତନ ଚାଲିଛେ ଗୁରୁଦ୍ୱାର। ଦେଖୁନ୍ ଗାଇସ୍, ସବୁ ଭିଡ ଅଛନ୍, ସବୁ ଗୁରୁଙ୍କର ଭକ୍ତର, ସବୁ ଭକ୍ତ ଅଛନ୍। ଦେଖୁନ୍, ଦାଦା ହାଇ କରୁଛନ୍। ଦାଦା କେନ୍ ଗାଁନୁ ଆସିଛନ୍ ପଚରାମା। କେନ୍ ଗାଁନୁ ଆସିଛ ଦା? ବରଗଡ଼ ଜାମପାଲିରୁ। ତମେ କେନ୍ ଗାଁନୁ ଆସିଛ ଦା? ଆମେ ଆଜି ଝାରସୁଗୁଡ଼ା। କେନ୍ ଗାଁରେ ଦା ମାନେ ଆସିଛନ୍ କହୁଛନ୍ ଦେଖୁନ୍। ଦା ପଚରାଉଛନ୍ ୟୁଟ୍ୟୁବ ଚ୍ୟାନେଲ ମୋର୍। ଚ୍ୟାନେଲ ନେମ୍ ଟିକେ କହବ ବୋଇଲେ ସବସ୍କ୍ରାଇବ କରମୁ ବୋଲି। ଗାଇସ୍, ଇ ଦା ପଚରାଉଛନ୍ ମୋର୍ ୟୁଟ୍ୟୁବ ଚ୍ୟାନେଲ କାଣା। ତ ଦାକେ କହିନୁ ଯେ ମୋର୍, ଦେଖୁନ୍, ଇ ଦାକେ କହିନୁ ଯେ ମୋର୍ ୟୁଟ୍ୟୁବ ଚ୍ୟାନେଲ, ଭୋଜରାଜ ମେହେର ୟୁଟ୍ୟୁବ ଚ୍ୟାନେଲ ଆଉ ମେହେର ବ୍ଲଗ ୟୁଟ୍ୟୁବ ଚ୍ୟାନେଲରେ ସର୍ଚ୍ଚ ମାରବେ, ମୋର୍ ୟୁଟ୍ୟୁବ ଚ୍ୟାନେଲ ଆସବା। ସର୍ଚ୍ଚ ମାରମୁ ବୋଲି। ଭୋଜରାଜ ମେହେର ସର୍ଚ୍ଚ ମାରବେ। ଦେଖୁନ୍, ଇଟା ସବସ୍କ୍ରାଇବ ବିଲ୍ କରିଛନ୍ ଗାଇସ୍। ସବୁ ତୁମରଟା କି? ହଁ, ଏଇଟା ସବୁ ମୋରଟା, ଏଇଟା ମୋର୍ ଭିଡିଓ ଛାଡ଼ଲା ମାନେ ମୋରଟା ସବସ୍କ୍ରାଇବ ବିଲ୍ କରିଛନ୍। ଆଉ ଏଇଟା ପଚରଉଥିଲେ ବିଲ୍ ଗାଇସ୍, ଦେଖୁନ୍। ହାଇ ବିଲ୍ କରିଛନ୍। ଏଇଟା ଦେଖୁନ୍, ସବୁ ଗୁରୁଙ୍କର ଦର୍ଶନ କରି ଯାଉଛନ୍। କେତେ ଲମ୍ବା ଭିଡ ଅଛେ ଦେଖୁନ୍। ସବୁ ଗୁରୁଙ୍କର ଦର୍ଶନ କରବାର୍ ଲାଗି ଯାଉଛନ୍ ଗାଇସ୍। ଆଉ ଭିତରକେ ତ ମୋବାଇଲ ଏଲାଉ ନୁହେସେ, ଯେତ୍କି ବି ଦେଖି ପାରୁଛେଁ, ସେତ୍କି ଦେଖୁନ୍। ଆଉ ଭୋଜରାଜ ମେହେର ୟୁଟ୍ୟୁବ ଚ୍ୟାନେଲ ସବସ୍କ୍ରାଇବ କରି ଦେଖୁନ୍। ତ ସବୁ ଭକ୍ତ ମାନେ ଯାଉଛନ୍ ଦର୍ଶନ କରବାର୍ ଲାଗି। ସିଆଡ଼େ ସବୁ ଭକ୍ତ ଅଛନ୍, ଦେଖ। ସବୁ ଭକ୍ତ ଅଛନ୍, ସବୁ ଭଜନ କୀର୍ତ୍ତନ ବି ପାଶେ କରା ହଉଛେ। ଗାଇସ୍, ଇଟା ଦେଖୁନ୍, ଭାଇରାଲ ମାସ୍କ, ଆପଣମାନେ ଯେନ୍ ଦେଖୁଥିସନ୍, ଫୁଲ୍ ମାନେ ବି ଅଛେ। ଭାଇରାଲ ମାସ୍କ ଯେନ୍ଟା କି ପିନ୍ଧି କରି ଲୋକ୍ ଭିଡିଓ ମାନେ ବି ବନାସି। ଦେଖୁନ୍, ଫ୍ରି ଫାୟାର ମାସ୍କ ବେଲେ ବି ଚଲସି। ଦେଖୁନ୍, ଫ୍ରି ଫାୟାର ମାସ୍କ ଅଛେ। ମୁଡ଼ି ବଲବାର୍ ଜିନିଷଟି ମହାପ୍ରଭୁ, ଜଗନ୍ନାଥ ମହାପ୍ରଭୁର ବି ବନା ହେଇଛେ, ଦେଖୁନ୍। 12 ଥର ପଚରେ ହେଲା ନା। ଏଇଟା ସବୁ ମାଟିର ହୋ। ମାଟିର, ସବୁ ମାଟିର। ଏ ସବୁ ମାଟିର, ଦେଖୁନ୍। ସବୁ ପେଣ୍ଟ କରାହେଇଛେ, ଦେଖୁନ୍। ଆରେ ଦାଦା, ଗୁଟେ ନିଅ, କଣ ନିଅ? ଚୁମୁଡ଼ିର। ଦେଖୁନ୍ ଗାଇସ୍, ଏଇଟା ଗୁରୁଙ୍କର ପ୍ରସାଦ। କେତେ ଭିଡ଼ ଅଛନ୍ ଦେଖୁନ୍ ଗୁରୁ। ଦେଖୁନ୍ ଗାଇସ୍, ଏଟା ଗୁରୁଙ୍କର ପ୍ରସାଦ ଅଛେ। ଏ ଦେଖୁନ୍, ରନ୍ଧା ହଉଛେ ଗୁରୁଙ୍କର ପ୍ରସାଦ, ଇଆଡ଼େ ବଣ୍ଟା ହଉଛେ ଗାଇସ୍। ଦେଖୁନ୍ ଗାଇସ୍, କେତେ ଭିଡ଼ ଅଛନ୍ ଦେଖୁନ୍, ଦେଖିପାରୁଥିବେ ହଜାର ହଜାର ଲୋକ୍ ଅଛନ୍ ଗାଇସ୍, ବହୁତ ହଜାର ହଜାର ଲୋକ୍ ଦେଖୁନ୍। କେତେ ଲମ୍ବା ଲାଇନ୍ ଲାଗିଛନ୍ ଦେଖୁନ୍ ଗାଇସ୍, ଏଟା ବହୁତ ଲମ୍ବା ଲାଇନ୍ ଲାଗିଛନ୍। ଏଟା ପ୍ରସାଦ ଦିଆ ହଉଛେ। ଦେଖୁନ୍ ଗାଇସ୍, କେତେ ଭିଡ଼ ଅଛନ୍ ଦେଖୁନ୍। ଏଟା ଆମର ଗୁରୁଙ୍କର ପ୍ରସାଦ ଖାଇବାର୍ ଲାଗି ଆସିଛନ୍। ଆଉ ଗୁରୁକେ ଦର୍ଶନ କରି କରି ଯେତେ ସବୁ ଯାଉଛନ୍ ଗାଇସ୍। ଦେଖୁନ୍। ଦା ମାନେ ଦେଖୁନ୍, ଆମର ଆଡ଼େ ଟିକେ ଦେଖେଇ ଦିଅ ବୋଲଛନ୍। ହାଏ ବିଲ୍ କରୁଛନ୍ ଦାୟା। ନିନି ବିଲ୍ ଦେଖୁନ୍। ନିନି, ହାଏ କରିନିଅ। ନିନି, ହାଏ କରିନିଅ। ହାଏ କରିନିଅ। ନିନି ହାଏ କରୁଛନ୍ ଦେଖୁନ୍ ଗାଇସ୍। ଗୁରୁ ଆସିଛନ୍ ଆମର ଗୁରୁକେ ଦେଖବାର୍ ଲାଗି। ଦେଖୁନ୍ ଗାଇସ୍, କେତେ ଭିଡ଼ ଅଛନ୍ ଦେଖୁନ୍। ଗୁରୁକେ ଦେଖବାର୍ ଲାଗି ଦେଖୁନ୍ କେତେ ଭିଡ଼ ଅଛନ୍। ପଛଆଡ଼କେ ବି ଦେଖି ପାରୁଥିବେ, ଆଗାଡ଼କେ ବି ଦେଖୁନ୍ କେତେ ଭିଡ଼ ଅଛନ୍ ଯେ। ଦେଖୁନ୍ ଗାଇସ୍, ଗୁରୁଙ୍କର ପ୍ରସାଦ କେନ୍ତା ପାଇକରି ଇଟା ସବୁ ବସି ଖାଉଛନ୍। ଦେଖୁନ୍ ଗାଇସ୍, ସବୁ ପ୍ରସାଦ ପାଇଛନ୍। କେତେ ଲମ୍ବା ଲାଇନ୍ ଲାଗିଛନ୍ ଦେଖୁନ୍, କେତେ ଲମ୍ବା ଲାଇନ୍ ଲାଗିଛନ୍। ସେ ଯେନ୍ ବଡା ଛିଆ ହେଇଛେ ସେ ଜାଗାରେ ପ୍ରସାଦ ବଣ୍ଟା ହଉଛେ। ଦେଖୁନ୍ କେତେ ଭିଡ଼ ଅଛନ୍ ଦେଖୁନ୍, ହଜାର ହଜାର ଲୋକ୍। ଦେଖୁନ୍, ସେ ତରାରେ ଦେଖୁଥିଲି, ମଝିରେ ଇହାନି ଦେଖୁଛେଁ ଗାଇସ୍। ଦେଖୁନ୍, ଏଟା ଗୁରୁଙ୍କର ପ୍ରସାଦ ଧରିକରି ଆସୁଛନ୍। ଯେନ୍କେ ଦେଖିବେ ଗାଇସ୍, ଗୁରୁଙ୍କର ପ୍ରସାଦ ସମସ୍ତେ ଖଉଛନ୍। ଦେଖୁନ୍, ସବୁ ଗୁରୁଙ୍କର ଏଇଟା ଭକ୍ତ ଅଛନ୍ ଆଉ ଆସିଛନ୍ ଏଇଟା ଗୁରୁଙ୍କର ପାସ୍କେ। ଦେଖୁନ୍। ଜୟ ଜୟ।